Hello guys, welcome back our new vlog. ଆପଣଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଟାଇମ୍ ହେଇଗଲାନ ଇହାଚିନ୍ 12:47 ହେଇଗଲାନ। ଆମର୍ ଘଡ଼ି ଖରାପ ଅଛେ, ବ୍ୟାଟେରୀ ଲାଗି ନାଇଁ, ତ ମୁଇଁ ଭାବୁଛେଁ 8:45 କେନ୍ତା ହେଇଛେ ବୋଲିକିନା। ଆଉ ତ ଇହାଚିନ୍ ମୋର୍ ମା ଅଙ୍କିତା ଯାଇଛନ୍ ବଜାର୍ ସାମାନ ପତ୍ର ଆନବାର୍ ଲାଗି। ଆଲୁ, ପିଆଜ, ହେନ୍ତା ସାମାନ ଟିକେ ଟିକେ ଆନବାର୍ ଅଛେ, ତ ଯାଇଛନ୍ ବଜାର୍। ତ ଚାଲୁନ୍ ଯିମା, ଆଜର ଭ୍ଲଗ୍ ଆପଣଙ୍କ ସାଙ୍ଗେ ମୁଇଁ ଷ୍ଟାର୍ଟ କରମି। ରେଗୁଲାର ଭ୍ଲଗ୍ ଦେବାର୍‌କେ ମୁଇଁ ଟ୍ରାଏ କରମି। ଆଉ ଇଟା ଶନିବାର ରବିବାର 2 ଦିନର ଭ୍ଲଗ୍ ଏକାଥରେ ମିଶେଇକିନା ଦେମି। ଦିନେ ଛାଡ଼ି ଦିନେ ଦେଲେ ବି ଆପଣମାନେ ଜରୁର ଦେଖିବେ ମୋର୍ ଭ୍ଲଗ୍‌କେ, ଟିକେ ଭଲ ପାଇବାର ଦେବେ, ଟିକେ ସପୋର୍ଟ କରବେ। ଆଉ ହେନ୍ତି ମୁଇଁ ଭ୍ଲଗ୍ ନାଇଁ ଛାଡ଼ୁଥାଇ, ପୁରା ମାସେ ହେଲାନ ପୁରା ବନ୍ଦ କରିଦେଇଥିଲି। ଆଉ ହେନ୍ତା କିଛି ଡିଷ୍ଟର୍ବାନ୍ସ ହେଇଥିଲା, ତ ସେଥିଲାଗି ବୋଲିକିନା। ବନା ହେଇଛେ ଏଇଟା ମୂଲା ଫ୍ରାଏ କରାହେଇଛେ, ଭଲ୍ ଲାଗ୍‌ସି। ଆଉ ଏଇଟା ଦାଲି, ତାର୍ ସାଙ୍ଗେ ପୋଟଲ ଆଲୁ ଭଜା। ଆଉ ଆଜିକା ବ୍ରେକଫାଷ୍ଟରେ ତ ଚକେଲ ହିଁ କରାହେଇଥିଲା, ଚକେଲ କରାହେଇଥିଲା। ତ ଭାତ। ଆଉ ମୁଇଁ ଏଛେନ୍ ଭାବୁଛେଁ ବରି ଯୁଡ଼େ ଭାଜି ଦେମି, ଆଉ ତାର୍ ସାଙ୍ଗେ ବାଇଗନ୍ ପୁଡ଼ାମି। ଏଟା ଗୁଟେ ନେଟ୍ ଯେ, ନେଟ୍ ପୁରା କଣା ହେଇଗଲାନ ଯେ। ବଡ଼୍ ବାଇଗନ୍ ଅଛେ ବେଲେ ସେଥିଲାଗି ଏଟା ଚାର୍ ଫାଲ୍ କରମି ଆଉ ପୁଡ଼ାମି ତେଲ୍ ଟିକେ ଦେଇକିନା। ତେଲ୍ ଟିକେ ଦେଇକିନା ବରି ଯୁଡ଼େ ଭାଜି ଦେମି। ଏଟା ଫାଲ୍ ହେଇଗଲା ପୁରା। ବାଇଗଣ ଆଉ ଟମାଟୋ ପୋଡ଼ବାର୍ ଲାଗି ମୁଇଁ ରଖିଦେଇଛେଁ। ତାପରେ ଆମର ଏଟା ପୂଜା ରୁମ୍‌କେ ପଲେଇ ଆସିଥିଲି, ଟିକେ ଭିଡ଼ିଓ କରୁଥିଲି। ଆଉ ଇହାଚିନ୍ ଟିକେ ଏନ୍ତା ୱେଦର ପୁରା ନାଇଁ କହନ, ପୁରା ବାଦଲିଆ ପାଗ୍ ଆଉ କମ୍ କମ୍ ଖରା କରୁଛେ। କାଁ ହେଲା ଯେ କି ଇହାଚିନ୍ ବର୍ଷା ହେବା ବୋଲିକିନା ନ୍ୟୁଜ୍‌ରେ ବତଉଥିଲେ, କେନ୍ କେନ୍ ସାଇଡ୍ ହେବା ଯେ କିଏ ଜାନେ। ତ ଏଟା ଦେଖୁନ୍, ବରି ବି ଟିକେ ଟିକେ ଭାଜି ହେଇଗଲାନ, ଆଉ ବାଇଗଣ ବି ଇହାଚିନ୍ ଦେଖୁନ୍ ଅଧା ପୁଡ଼ି ଗଲାନ। ତ ବଡ଼ଟେ ବାଇଗଣ ଥିଲା, ତ ଭଲସେ ନାଇଁ ପୁଡ଼ାଲେ ଭିତରଟା ହେସି ନାଇଁ, ଭଲ୍ ଲାଗେ ନାଇଁ କିଛି ନାଇଁ। ଆଉ ଆମର୍ ଘରେ ତ ହେନ୍ତି ନନଭେଜ୍ ନାଇଁ ହେବାର୍ କିଛି ନାଇଁ, ଆଉ ବହୁତ କମ୍ ହେସି ଆମର୍ ଘରେ ନନଭେଜ୍। ତ ଆମେ ହେନ୍ତି ଭେଜ୍ ଆଇଟମ୍ ଖାଇବାର୍‌କେ ବେଶୀ ପସନ୍ଦ। ମୁଇଁ ପ୍ରାୟ ଖାଇଦେସି ବେଲେ ନନଭେଜ୍ ବାହାରକେ ଗଲେ ହିଁ ଖାଏସି, ଘରେ ବିଲକୁଲ ଖାଏ ନାଇଁ। ଆଉ ଇହାଚିନ୍ ଦେଖୁନ୍, ବରି ଟିକେ ଟିକେ ଭାଜି ହେଇଗଲାନ, ଆଉ ଏନ୍ତା ଚିଟକା ଚୁଟକି କଲେ ବି ବେଶୀ ଭଲ୍ ଲାଗ୍‌ସି। ତ ମୁଇଁ 2 ଦିନ 2 ଦିନ କରିକିନା ଏନ୍ତା ଭ୍ଲଗ୍‌ଟା ଆପଣମାନଙ୍କର ସାଙ୍ଗେ ସେୟାର କରମି, ନାଇଁ ହେଇପାରିଲେ ଗୁଟେ ଦିନ ଭ୍ଲଗ୍। ଏଟା ମୁଇଁ ଚକୁରେ କାଟୁଥିଲି ବେଲେ ଗୁଟେ ପୁରା ଫାଲ୍ ହେଇଗଲା, କାଁ କର୍ମା। ତ ଏଟା ଦେଖୁନ୍, ଉପର ଫାଲ୍ ତ ହେଇଯାଇଥିଲାନ, ତ ଟିକେ ଭିତରେ ହେବା ବୋଲିକିନା ଟିକେ ମୁଇଁ ଏଟା ତେର୍ଛା କରିକିନା ଟିକେ ମୁଇଁ ଏଟା ନେଟ୍‌ରେ ଦେଇ ଦେଇଛେ। ଆଉ ଆଜିକା ଆପଣମାନଙ୍କୁ ଗୁଟେ ରେସିପିଟେ ସେୟାର କରମି, ଯେନ୍ଟା କି ପଣସର ଗୁଟେ ନୂଆ ଆଇଟମ୍ ବନାମା। ଯେନ୍ତା କାବୁଲି ଚନାକେ ଫ୍ରାଏ କରିକିନା ଖାଇଥିବେ, ଇଟା ଆମେ ପଣସକେ ଏନ୍ତା ଫ୍ରାଏ କରିକିନା ରାନ୍ଧମା। ଏଟା ବହୁତ ଆଗର ଭ୍ଲଗ୍ ଆଏ, ଭିଡ଼ିଓ କରିଥିଲି ବୋଲିକିନା ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେ। ପଣସକେ ଏଟା କଟା ହେଇଥିଲା, ଆଉ କଟେଇକିନା ମୋର୍ ବାପା ଏଟା ବଜାରରୁ ଆଣିଥିଲେ। ଆଉ ଏଟା ହଲ୍ଦି ପାଏନ୍ ଆଉ ତାର୍ ସାଙ୍ଗେ ନୁନ୍ ଟିକେ ଦେଇକିନା ଏଟା ପାନିରେ ଆମେ ସବୁ ପଣସକେ ଦେଇକିନା ବଏଲ୍ କରବାର୍ ଲାଗି ମୁଇଁ ଏଟା ଛାଡ଼ିଦେମି। ମତେ ପଣସ ତରକାରୀ ହଉ, ଚିଲି ହଉ, ବହୁତ ବଢ଼ିଆ ଲାଗ୍‌ସି। ଲେକିନ୍ ପଣସ ତରକାରୀ ବି ରାନ୍ଧିଥିଲି, ସେ ରେସିପି ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ପହେଲା ଚିଲିଟା ସେୟାର କରିଦେସି କେନ୍ତା ବନେଇଥିଲି ଯେ, ତାପରେ ଯାଇକିରି ମୁଇଁ ତରକାରୀଟା ଅଲଗା ଦିନ କେବେ ସେୟାର କରିଦେମି। ତ ରେସିପିଟା ଥିଲା, ଭ୍ଲଗ୍ ତ ବନଉ ନାଇଁ ଥାଇ କିଛି ନାଇଁ, ସେଥିଲାଗି ବୋଲିକିନା ଆଜିକା ଇ ଭ୍ଲଗ୍‌ରେ ଏଡ୍ କରିକିନା ମୁଇଁ ଦେଇଦେମି। ଆଉ ଇଟା ଦେଖୁନ୍, ପଣସକେ ଦେଇଦେଲି। ଆଉ ଟିକେ ଆମେ ଫୁଟବାର୍ ଲାଗି ଆମେ ଛାଡ଼ିଦେମା, ଯେନ୍ଟା କି ଭଲ୍ସେ ପଣସଟା ସିଝିଯିବା। ହଲ୍ଦି ଦେଇକିନା ସିଝାଲେ ଭଲ୍ ଏ। ଏଇଟା ଦେଖୁନ୍, ଭଲ୍ସେ ସିଝି ଗଲାନ। ଏଟା ମୁଇଁ ଏଇଟା ଗୁଟେ ବାଉଲରେ କାଢ଼ି ଦେଇଛେଁ। ତ ଇହାଛିନ୍ ଆମେ ଟିକେ ଇନୁ ଦେଇଦେମା ଚାଟ୍ ମସଲା, ଟିକେ ବ୍ଲାକ୍ ପେପର, ଟିକେ ରେଡ୍ ଚିଲି ପାଉଡର, ହଲ୍ଦି ପାଉଡର, ଗରମ ମସଲା, ଅଦା ଲସୁନ ପେଷ୍ଟ, ଟିକେ କର୍ନଫ୍ଲୋର ପାଉଡର, ବେସନ। ଆପଣମାନଙ୍କର ପାଖେ ଯାଣା ଯାଣା ଅଛେ ସେଟା ଟିକେ ଦେଇଦେବେ, କର୍ନଫ୍ଲୋର ଦେଇଦେବେ, ସ୍ୱାଦ ଅନୁସାରେ ନୁନ୍ ଦେଇକିନା ଭଲ୍ସେ ମିକ୍ସ କରିଦେବେ। ଆଉ ଏଇଟା ଆମେ ଫ୍ରାଏ କର୍ମା। ତ ଏଥିର୍ ତରକାରୀ ବି ମତେ ବଢ଼ିଆ ଲାଗ୍ସି। ଏକ୍ଚୁଆଲି ଆମେ ପଣସ ନାଇଁ ରାନ୍ଧୁଥାଇ, ମୋର୍ ଗୁଟେ ଆଣ୍ଟି ଘରକେ ଯାଇଥିଲୁ, ସେମାନେ ଦିନେକାଲ ପଣସ ତରକାରୀ ଦିନେକାଲ ଖୁଏଇଥିଲେ। ଦେଖୁନ୍, ଇହାଛିନ୍ ମୁଇଁ ଟିକେ ଇନୁ ହ୍ୱାଇଟ୍ କଲର୍ ଯେନ୍ ଆସିଥିସି, ସେଟା ଦେଇଦେମି। ତାପରେ ଏକେ ସବୁଟା ଆମେ ଭଲସେ ମିକ୍ସ କରିଦେମା। ତ ତାଙ୍କର୍ ଘରକେ ଯାଇଥିଲି, ସେ ରାନ୍ଧିଥିଲେ, ତ ଫାର୍ଷ୍ଟ ଟାଇମ୍ ସେନୁ ଖାଇଥିଲି ବେଲେ ପୁରା ମାଂସ ତରକାରୀ ଲେଖାନ୍ ଲାଗୁଥିଲା। ତ ସେଦିନୁ ମୋର୍ ବାପାକେ କହେସି ପଣସ ଆନବ ବୋଲିକିନା। ଆଉ ମୁଇଁ ଘରେ ବହୁତ ଥର ବନେଇଛେଁ ବି, ଆଉ ବହୁତ ବଢ଼ିଆ ବି ଲାଗ୍ସି। ତ ଏନୁ ଟିକେ ମୁଇଁ ଫୁଡ୍ କଲର୍ ବି ଦେଇ ଦେଇଛେଁ। ଫୁଡ୍ କଲର୍ ଦେଇକିନା ଆମେ ମିକ୍ସ କରିଦେମା ଟିକେ। ଲାଷ୍ଟ ଏଇଟା ମୁଇଁ ଲେମ୍ବୁ ଦେଇ ଦେଇଛେଁ, ଲେମ୍ବୁ ରସ୍, ଯେନ୍ଟା କି ଚିପିକିନା ଖଟା ମିଠା ଟିକେ ଭଲ୍ ଲାଗ୍ବା ବୋଲିକିନା। ଯଦି ଆପଣମାନେ ପଣସର ଚିଲି ବନଉଛନ୍, ଏନ୍ତା ଟାଇପ୍ର ହିଁ ବନାବେ, ବହୁତ ବଢ଼ିଆ ଲାଗ୍ସି। 5-10 ମିନିଟ୍ ଏଇଟା ମୁଇଁ ଦେଖୁନ୍ ମିକ୍ସ କରି ସାରିଲା ପରେ ଛାଡ଼ି ଦେଇଥିଲି। ତାପରେ ଆମେ ଏନୁ ଦେଇଦେମା ଟିକେ ସୋୟା ସସ୍ ଦେଇଦେମା। ସୋୟା ସସ୍ ଦେଇକିନା ଆମେ ଏଇଟା ଭଲସେ ମିକ୍ସ କରିଦେମା। ତ ମୋର୍ ପାଖେ ଇଟା ରେସିପି ଥିଲା ବୋଲି ଆପଣମାନଙ୍କର ସାଙ୍ଗେ ସେୟାର କରିଦେଲି। ଆଉ ବହୁତ ଦିନ ହେଲାନ ରେସିପିଟା ସେୟାର କରବାର୍ ନାଇଁ, କିଛି ନାଇଁ, ତ ଭାବଲି ଇ ରେସିପିଟା ଆପଣମାନଙ୍କର ସାଙ୍ଗେ ସେୟାର କରିଦେସି ବୋଲିକିନା। ତ କାଣା କାଣା ଦେଲି ତ ଆପଣମାନଙ୍କୁ ତ ବତେଇଦେଲି, ଆପଣମାନେ ସେଇ ହିସାବରେ ସବୁ କିଛି ଦେଇଦେବେ, ଭଲସେ ମିକ୍ସ କରିଦେବେ। ଏଇଟା ଆମେ ଫ୍ରାଏ କରିଦେମା। ଏଇଟା ତ ମୁଇଁ ଭଲସେ ମିକ୍ସ କରିଦେଲି। ତାପରେ ଇହାଛିନ୍ ଆମେ କଢ଼େଇ ଗୁଟେ ମୁଇଁ ବସେଇଦେଲି। ତାପରେ ଇହାଛିନ୍ ତେଲ୍ ଦେଇଦେମି। ତେଲ୍ ଟିକେ ଗରମ ହେଇସାରିଲେ ଆମେ ଏଇଟା ସବୁ ଫ୍ରାଏ କର୍ମା। ତ ଚିଲିଟା ମୁଇଁ ନାଇଁ ବନେଇଥାଏ, ତରକାରୀ ବନେଇଥିଲି। ତ ଫାର୍ଷ୍ଟ ଟାଇମ୍ ହିଁ ଚିଲି ବନଉଥିଲି। ତରକାରୀ ବହୁତ ଥର ବନେଇଛେଁ ବି, ଆଉ ବହୁତ ବଢ଼ିଆ ବି ଲାଗ୍ସି। ତ ଇହାଛିନ୍ ଆମେ ସବୁ ପଣସକେ ଆମେ ଟିକେ ଫ୍ରାଏ କରିଦେମା, ଟିକେ ରେଡ୍ ବ୍ରାଉନ୍ ହେବାର୍ ତକ୍। ପଣସ ଅଧା ମୁଇଁ ଫ୍ରାଏ କରି ସାରିଲେନ, ଏଇଟା କମ୍ ଥିଲା ବେଲେ ଏଇଟା ଆମେ ଲେସୁନ୍ ଦେଇଦେଲି, ପତଲା ପତଲା ଲେସୁନ୍ ଦେଇକି ସେଟା ଭଲ୍ ଲାଗ୍ସି, ଚିଲି ଚୁଲାତେ ଦେଲେ ଭଲ୍ ଲାଗ୍ସି। ତ ଲେସୁନ୍ ଦେଇଦେଲି ଆଉ କଞ୍ଚା ମିର୍ଚାକେ ମୁଇଁ ଦୁଇ ଫାଲ୍ କରି କାଟି ଦେଇଛେଁ। ଆମର୍ ଘରେ ମିର୍ଚା ବେଶୀ ଖାଅନ୍ ନାଇଁ, କିଛି ନାଇଁ, ରାଗ୍ ପସନ୍ଦ କରନ୍ ନାଇଁ, ସେଥିର୍ଲାଗି ବୋଲିକିନା ଗୁଟେ ହିଁ କଞ୍ଚା ମିର୍ଚା ଦେଇଛେଁ, ସେ ରାଗ୍ ହିଁ ନାଇଁ କରେ। ଆଉ ତ ଏଟା ଲେସୁନ୍ ଟିକେ ଟିକେ ହାଲକା ହାଲକା ରେଡ୍ ରେଡ୍ ଏନ୍ତା ଫ୍ରାଏ ହେଇଯିବା ଆଉ ବଢ଼ିଆ ଲାଗ୍ସି। ତ ଏଇଟା ମୁଇଁ ଦେଇ ଦେଇଛେଁ, ଆଉ ଟିକେ ଏଇଟା ଭାଜି ହେବାର୍ ଲାଗି ଆମେ ଛାଡ଼ିଦେମା। ଆପଣମାନେ ପନିର୍ ଚିଲି ହେଲା, କୁବି ଚିଲି ହେଲା, ପଣସର ଚିଲି ହେଲା, ମସରୁମ୍ ଚିଲି ହେଲା, ଆଉ ମୁଇଁ ଥରେ ବାଇଗଣର ବି ଚିଲି ବନେଇଥିଲି। ସବୁ କିଛି ଟ୍ରାଏ କରିଛେଁ। ଆଉ ରେସିପି ମାନେ ତ ଇହାଛିନ୍ ଆଉ ହେତେ ବନାବାର୍ ନାଇଁ, କିଛି ନାଇଁ। ଆଉ ବହୁତ ଦିନ ହେଲାନ ବ୍ଲଗ୍ଟା ବି ବନ୍ଦ କରିଦେଇଥିଲି, ମାସେ ହେଇଗଲାନ ଉପରେ। ତ ରେଗୁଲାର ଦେମା, ଇହାଛିନ୍ ବ୍ଲଗ୍ଟା ଟ୍ରାଏ କର୍ମା। ଆଉ ଆପଣମାନଙ୍କୁ ଯଦି ମୋର୍ ବ୍ଲଗ୍ଟା ଭଲ୍ ଲାଗ୍ସି, ରେସିପି ଭଲ୍ ଲାଗ୍ସି, ତ ଲାଇକ୍ କରିଦେବେ, ସେୟାର କରବେ, ନୂଆ ଅଛନ୍ ବୋଲେ ସବସ୍କ୍ରାଇବଟା ଜରୁର କରବେ। ତ ଏଇଟା ଦେଖୁନ୍, ଟିକେ ହାଲକା ହାଲକା ଫ୍ରାଏ ହେଇଗଲାନ ଇହାଛିନ୍। ଇହାଛିନ୍ ଦେଖୁନ୍, ପଣସ ଫ୍ରାଏ ହେଇଗଲାନ। ଆଉ ଏନ୍ତା ଆପଣମାନେ ସାଦା ବି ଖାଇପାରବେ, ଇଭିନିଂରେ ସ୍ନାକ୍ସରେ ବି ଖାଇପାରବେ, ଭାତରେ ବି ଖାଇପାରବେ, ବହୁତ ବଢ଼ିଆ ଲାଗ୍ସି, ଛୁଆମାନେ ବି ପସନ୍ଦ କରବେ। ଇ ରେସିପିଟା ଜରୁର ଟ୍ରାଏ କରବେ। ହ୍ୟାଲୋ ଗାଇସ୍, ଦେଖୁନ୍, ରେଡ଼ି ହେଇଗଲା ଆମର୍ ପଣସର ଏନ୍ତା ଫ୍ରାଏ କରିଥିଲା। ଚନାକେ ବି ଏନ୍ତା ଫ୍ରାଏ କରିକିନା ଖାଏସନ୍। ତ ମୁଇଁ ପଣସକେ ଏନ୍ତା ଫ୍ରାଏ କରିକିନା ଗୁଟେ ନୂଆ ରେସିପିଟେ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କଲି। ଆଉ ବହୁତ ବଢ଼ିଆ ବି ଲାଗୁଥିଲା, ଲେକିନ୍ ଗରମ ଗରମ ଖାଇବେ ନା ବେଶୀ ଭଲ୍ ଲାଗୁଥିଲା। ଆମର୍ ପୂଜା ପୂଜି ପୁରା ସକାଲୁ ସରି ଯାଇଥିଲାନ। ସକାଲୁ ମୋର୍ ମା ହିଁ ପୂଜା ପୂଜି ପୁରା କରିଦେଇଥିଲାନ। ଆଉ ଇଟା ଦେଖୁନ୍, ବାସନ୍ କୁସନ୍ ଯେନ୍ ଅଛି, ଇଟା ଗୁରୁବାର ଦିନ ସବୁ କିଛି ଇଟା ମୋର୍ ମା ଭୋଗ ଲଗା ଯାଏସି, ଦୀପ ଧୂପି ସବୁ କିଛି ଯେନ୍, ଇଟା ସବୁ କିଛି ୟୁଜ୍ ହେସି। ତ ଇଟା ମଜାମୁଜି ହେବା। ତ ଆଗରୁ ନ ମଜାମୁଜି କରିଥିଲେ ଗୁରୁବାର ଦିନ ପୂଜା ପୂଜି କରାଯାଏସି। ସବୁ କିଛି ଏତେ ସାରା ପୂଜାର ସବୁ ଜିନିଷ୍ ମାନେ। ଦେଖୁନ୍, ଆମର୍ ଘର୍ ପାଖେ ବରି ପାପଡ଼ ବହୁତ ସାରା ବିକା ବିକି ହେସି। ତ ବରି ପାପଡ଼ ଏଇଟା ଅନା ହେଇଥିଲା। ଏଇଟା ପାପଡ଼ ମୋର୍ ମା ଏଇଟା ଆନିଛେ। ଟ୍ରାଏ କର୍ମା। କାଲି ଆମେ ଲିଆ ବରି ଛାନିଦେଲୁ, ବହୁତ ବଢ଼ିଆ ଲାଗୁଥିଲା। ତ ବରି ପାପଡ଼ ବହୁତ କରସନ୍ ବରି ମାନେ ବି, ଯେନ୍ଟାକି ଆପଣଙ୍କୁ ଦେଖେଇଥିମି ବ୍ଲଗ୍, ଆପଣମାନେ ଦେଖିଥିବେ। ତ ଏଇଟା ଅନା ହେଇଛେ ବରି ପାପଡ଼। ତ ଭାତରେ ଯୁଡ଼େ ଯୁଡ଼େ ଖାଇଲେ ଭଲ୍ ଲାଗ୍ସି କେତେବେଲେ କେନ୍ତା। ଯେନ୍ମାନେ ବି ବରି ପାପଡ଼ ନେବେ, ଆପଣମାନେ କଣ୍ଟାକ୍ଟ କରିବେ ଯେ ମୁଇଁ ଆପଣମାନଙ୍କୁ ବତେଇଦେମି। ଆଉ ବରି ପାପଡ଼, ଲିଆ ବରି, ସବୁ କିଛି, ରାଇସ୍ ବରି, ଫୁଲ୍ ବରି, ସବୁ କିଛି ହିଁ ସେମାନେ ବିକାବୁକି କରସନ୍।